ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଦେଖୁନ୍, ଇଟା ଆମର୍ ଯିବାର ଆଇବାର ରାସ୍ତାରେ ଗାଁ ମୁଣେ ପୁରା ଇଟା। ଦେଖୁନ୍, ରୋଡ଼େ ପୁରା ପାଏନ୍ କେତେ ଓଭରଫ୍ଲୋ ହେଇଯାଇଛେ ଯେ ରାସ୍ତାନୁ ଓଭର ହେଇଯାଇଛେ, ଆଉ ରୋଡ଼େ ପୁରା ପାଏନ୍ ଯାଉଛେ। ଛୁଆମାନେ ଉସତ୍ ହେଇକରି ଖେଲୁଛନ୍ ବି ଆଉ ମାଛ୍ ବି ଧରୁଛନ୍। ଇଟା ମୁଇଁ ଚାଲିକରି ଯାଉଛେଁ, ଦେଖୁନ୍ କେତେ ପାଏନ୍ ହଉଛେ ଯେ। ଦେଖୁନ୍, ଇଟା ଯେନ୍ ନ୍ୟୁଟନ୍ କଲେଜ୍ ଅଛେ କି ନି, ଇଟା ଦେଓପାଲି ରାସ୍ତା ଏ। ଇଟା ନ୍ୟୁଟନ୍ କଲେଜର ପଛ୍ ଆଡ଼ଟା। ଦେଖୁନ୍, ଲାଗିକରି କେନ୍ତା ଡୁଲି ମାନେ ପୁରା ଭରି ଯାଇଛେ, ପୁରା ସମୁଦ୍ର ଭଲିଆ ଦିଶୁଛେ ପାଏନ୍ଟା। ଆଉ ନ୍ୟୁଟନ୍ କଲେଜ, ଭଦ୍ରୀ ପ୍ରସାଦ କଲେଜ ନ ଯେନ୍ ବ୍ରିଜଟା ଅଛେ କି ନି, ସେ ବ୍ରିଜର ଉପରେ ବି ପାଏନ୍ ଆସୁଛେ। ଆଉ ନ୍ୟୁ ବ୍ରିଜଟେ ବନଉଛେ ଯେ ସେଟା ଅଧା ହେଇଛେ, ସେଟା କମ୍ପ୍ଲିଟ୍ ନାଇଁ ହୁଏନ। ଏଛେନ୍ କମ୍ପ୍ଲିଟ୍ ହେଇଥିଲେ କିଛି ଅସୁବିଧା ନାଇଁ ହେତା। ମୋର୍ ପୁଅ ପଢ଼ି ଯାଇଛେ, ଆର୍ ଭି କେତେ ଯଉଛନ୍ ଆଉଛନ୍। ଯେନ୍ ମାନେ ଯାଇଛନ୍ ସକାଲୁ ସକାଲୁ, ସେମାନେ ଆସ୍ବାରଟା ମୁସ୍କିଲ୍ ହେଇଯିବା। ଲେକିନ୍ ଭଦ୍ରୀ ପ୍ରସାଦ କଲେଜ ବାଟେ ଗୁଟେ ରାସ୍ତାଟେ ବନିଛେ, ସେ ବାଟେ ଆସ୍ବାନ। ବହୁତ ଅସୁବିଧା ସମ୍ମୁଖୀନ ହେବାର୍କେ ପଡୁଛେ। ଯଦି ବ୍ରିଜଟା ବନି ଯାଇଥିତା ଇଟା ଖରାରେ ବେଲେ ବହୁତ ବଢ଼ିଆ ହେଇଥିତା। ବନି ନାଇଁ ପାରଲାନ, ଅଧା ହେଇଛେ ଆଉ ଅଧା ନାଇଁ ହେଇନ। ଇଟା ଦେଖୁନ୍, ଆମର୍ ବନ୍ଧ ଆଉ ରୋଡ଼ର ପାଏନ୍ ପୁରା ସବୁ ଯେନ୍ତା ମିଶି ଯାଇଛେ, ବନ୍ଧ ବି ଓଭରଫ୍ଲୋ ହେଇଯାଇଛେ। ଆଉ କେତେ ପାଏନ୍ ଯାଉଛେ ଦେଖୁନ୍। ଏନ୍ତା କେନ୍ ଅସୁବିଧାଟେ ହେଲା ବେଲେ, ସେ ଜର୍ ତପ୍ ହେଲା କି ସିରିୟସ୍ ବେମାରୀଟେ ଯଦି ହେଲା କି ସିରିୟସ୍ ହେଇଗଲା, ବହୁତ ଅସୁବିଧାରେ ପଡ଼ବା ସେ ଜଣକ। ହସ୍ପିଟାଲ ପହଞ୍ଚିବାଟା ବି ବହୁତ ମୁସ୍କିଲ୍ ଆଏ। ମୋର୍ ଏନ୍ତା ମୋର୍ ବଡ଼୍ ପୁଅ ଯେତେବେଲେ ନେଇକେଁ ଜନମ୍ ହେଲା, ଏନ୍ତା ସମସ୍ୟା ହେବାର୍ ଲାଗି ବୋଲିକିନି ମୁଇଁ ଆମର୍ ଗାଁରେ ମୁଇଁ ରହିଯାଇଥିଲି। ଆଉ ଯେନ୍ ଦିନ ସେ ଜନମ୍ ହେଲା ବି, ସେଦିନ ଏନ୍ତା ପାଏନ୍ ବର୍ଷିଲା। ଛୁଟିଆ କେନାଲ୍ଟେ ବି ଯାଇଛେ ଯେ, ସେ କେନାଲ୍ର ପାଏନ୍ ବି, ବନ୍ଧର ପାଏନ୍ ବି ଆଉ ଖେତ୍ର ପାଏନ୍ ପୁରା ଏକ୍ ହେଇଯାଇଛେ। ଆଉ ଦେଖୁନ୍, ଯିଏ ଯେନ୍ତା ମାଛ୍ ମାରବାର୍ ଲାଗି ଜାଲ୍, ଥପା ଧରି ଧୁରା କରି ଯାଉଛନ୍। ପୁରା ବନ୍ଧ ପୁରା ଭରି କରି ପାଏନ୍ ଓଭର ହେଇଯାଇଛେ। ଦେଖୁନ୍, ଆପଣମାନେ ତ ଦେଖିପାରୁଥିବେ। ଦେଖୁନ୍, ପୁରା ପାଉଁଜ୍ କିଛି କିଛି ଦିଶବାର୍ ନି। ଡ୍ୟାମ୍ର ଗେଟ୍ ଯେନ୍ତା ଖୁଲଲେ ପୁରା ଗଦଗଦେଇ କରି ଫେପଲ୍ ହେଇକରି ପାଏନ୍ ବାହାରସି, ପୁରା ହେଇ ବରାବର୍ ଆମର୍ ଏଇ ବ୍ରିଜ୍ ଉପରୁ ପାଏନ୍ଟା ଯାଉଛି କି। ଦେଖୁନ୍, ଏଟା କେନାଲ୍ ଏ। ପୁରା ଭରି ଯାଇଛେ ପାଏନ୍ ଆରୁ ରାସ୍ତାରେ ଇଟା ଲୋକମାନେ ଅଛନ୍ ଆଉ ଗାଁ ସାରା ଲୋକ୍ ସେ ରୋଡ୍ ନ ଅଛନ୍। ଏନ୍ତା ସମସ୍ୟା ହେବାର୍ ଲାଗି। ମୋର୍ ଭିଡିଓଟା କେନ୍ତା ଲାଗଲା ଆପଣମାନଙ୍କୁ କମେଣ୍ଟ ବକ୍ସରେ ଜନାବେ। ଯେନ୍ମାନେ ନୂଆ ଅଛନ୍ ସବସ୍କ୍ରାଇବ୍ କରବେ, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ ପ୍ଲିଜ୍।